Hello friends, good afternoon. I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ବାସ୍ ମୁଇଁ ବି ମସ୍ତ ଅଛେଁ, ସ୍ୱସ୍ଥ ଅଛେଁ। ତ ଫ୍ରେଣ୍ଡସ୍, କାଣା କି ଆମର ଇ ପାଖେ ମାନେ ଭାରତ ହେଇଥିଲା, ମାନେ ସେଟା 2000 କେତେ, କେବେ ହେଇଥିଲା ନୁ ବାଦଲ? 2000 କେତେରେ ହେଇଥିଲା? 2000 କେତେ? ଭାରତ କେବେ ହେଇଥିଲା ରେ? 2003 କାଜି? 2003 ନେ ହେଇଥିଲା, 3 ନେ। ହଁ, 2003 ନେ ଭାରତ ହେଇଥିଲା। ତ ଭାରତ ଯେତେବେଲେ ହେଇଥିଲା, ସେ ସମୟରେ ଇନ ଗୁଟେ ଶିବଲିଙ୍ଗ ବାହାରିଥିଲା। ତ ସେନ ପୂଜା ପାଠ 2 କି 3 ଆମର, ବାକି 3 ଆମକୁ ଯାହା ଲାଗୁଛେ ବଲନୁ, 2003ରେ ଏକା ଇନ ଭାରତ ହେଇଥିଲା। ନାଇଁ, ନାଇଁ, 3, 3 ହେ, 2003 ହେବ। ହଁ, 3, ହଁ, ଠିକ୍ ଅଛେ। ଯଦି ଆମେ ଯଦି ଭୁଲ କହୁଛେ ବୋଲେ କମେଣ୍ଟ କରବେ, ହେଲା, କେବେ ହେଇଥିଲା ଯେ, ଯେନ୍ଟା କି ଆମର ପିଲକିଆରେ। ତ ଇନ ବଜାର ବସିଥିଲା, ବାକି ଏବେ ବି ବସସି ବଲନୁ। ତ ଇନ କାଣା ହେଇଥିଲା କି ସେନ ମନ୍ଦିର ଯେନ୍ ଚାଲିଥିଲା, ଶିବ ପୂଜା ହଉଥିଲା, ତ ସେନ ମାନେ ମନ୍ଦିର ଟିକେ ନେଇ ଥାଇ। ତ ଏବେ ଗଭର୍ନମେଣ୍ଟର ସିଷ୍ଟମ୍ ମାନେ ହେଲା, ଜାନିଛନ୍, ପ୍ରତ୍ୟେକ ଗାଁରେ, ପ୍ରତ୍ୟେକ ପଞ୍ଚାୟତରେ ମନ୍ଦିର ମାନକେ ପୁରା ସଜାଡ଼ବାର୍ ଲାଗି ନି, ତ ଗଭର୍ନମେଣ୍ଟ ପଇସା ଦେଲା। ତ ସେ ପଇସା ଭିତରେ ମାନେ ଇ ପିଲକିଆ ମନ୍ଦିର ବି ଏବେ ମସ୍ତ ବନିଛେ, ବାକି କମ୍ପ୍ଲିଟ୍ ନାଇଁ ହେବାର୍ ତା। ଆଉ ମୁଇଁ ଆପଣମାନଙ୍କୁ ପୁରା ମନ୍ଦିରର ସିନ୍ ଦେଖାବି, ଯେନ୍ଟା କି ବି ନୂଆ ଷ୍ଟାର୍ଟ ହଉଛେ, ସିଂହ ଫିଂହ ମାନେ ବି। ବାକି ଦୁଇ ହେବା ସେ କେତେ ତାରିଖ ଦିନଟା ଆନିଥିଲେ ନୁ? 9 ତାରିଖ, 9 ତାରିଖ ବୋଧେ ଗୋଟେ ଲିଙ୍ଗଟେ ବଡ଼ଟା ଅଣା ହେଇଛେ, ବାକି ଅଲଗା ଜାଗାରେ ରଖା ହେଇଛେ। କେନ୍ ଦିନ ଓପନିଂ ହେବା ଯେତେବେଲେ, ସେତେବେଲେ ମୁଇଁ ଦେଖାବି। ତ ପହଲା ମୁଇଁ ଆପଣମାନକେ ଦେଖାବାର୍ ଲାଗି ଚେଷ୍ଟା କରବି ମନ୍ଦିରଟା ଏବେ କେନ୍ତା ବନୁଛେ। ତ ଚାଲନ୍, ମୁଇଁ ଆପଣମାନକେ ଦେଖାଉଛେ, ପୁରା ଏରିଆ ଘୁମେଇକିନା ଦେଖାମି। ତ ଏଟା ଦେଖିପାରୁଥିବେ, ଜଷ୍ଟ କାମ ଷ୍ଟାର୍ଟ ହେଇଛେ, ମାନେ ଷ୍ଟାର୍ଟ ବେଲେ ସରିଗଲା ନା, 90% ସରିଗଲା ନା। ଦେଖିପାରୁଥିବେ ସାମ୍ନାରେ ବହୁତ ବଢ଼ିଆ ଲାଗୁଛେ। ମୁଇଁ ଆପଣମାନକେ ପୁରା ଭିଜୁଆଲିଟା ଦେଖାବାର୍ ଲାଗି ଚେଷ୍ଟା କରି ଦେଖୁନ୍। ବାକି ଇଟା ସାମାନ ପତ୍ର ମାନେ ପଡ଼ିଛେ ଯେ ବୋଇଲେ ତ ନେଇ ଉଠାବାର୍, ତ କାମ ଚାଲିଛେ, ଭିତରକେ ଯାଇକିନା ମୁଇଁ ଦେଖୁଛେ। ବାକି ବହୁତ ବଢ଼ିଆ ହେଇଛେ, ଦେଖିପାରୁଥିବେ ଏତେ ସୁନ୍ଦର ଲାଗୁଛେ ଯେ ଆମର ଇ ପାଖାପାଖି ଯଦି ଦେଖମା ବେଲେ ତ ଏଇଟା ଭିତରଟା ମୁଇଁ ଆପଣମାନକେ ଦେଖୁଛେ। ପାଖାପାଖି ଆମର ପଞ୍ଚାୟତ ଏରିଆ ପାଖାପାଖି ଯଦି ଦେଖମା ବେଲେ ଇ ମନ୍ଦିର ଗୁଟେ ବଢ଼ିଆ ଅଛେ ନା। ଦେଖୁନ୍, ଏଟା ସବୁ ଚାଲିଛେ, ଏଟା ଭିତରର କାମ ମାନେ ଭଲନୁ। ମୁଇଁ ଏଟା ଭିତରଟା ଆପଣମାନକେ ଦେଖୁଛେ, ଦେଖୁନ୍, ଏଟା ଭିତରେ ଏନ୍ତା ସବୁ ବନିଛେ, ଦେଖୁନ୍। ବହୁତ ମସ୍ତ ସୁନ୍ଦର ବନିଛେ ଏଟା, ଦେଖିପାରୁଥିବେ। ତ କମ୍ପ୍ଲିଟ୍ ନାଇଁ ହେବାର୍ ତା ବଲନ୍, ଏଟା ବି ଦେଖୁନ୍। ତ ପୁରା ସେମ୍ ଥିଙ୍ଗ ଦେଖୁନ୍, ଉପରେ ବି ଦେଖୁନ୍ ସେମ୍। ତ ଫେର୍ ଇଆଡ଼େ ଦେଖାମା, ଦେଖୁନ୍, ଏଟା ତ ବଢ଼ିଆ ହେଇଛେ, ପୁରା ହଲ୍ ହେଇକିନା ମସ୍ତ ଲାଗୁଛେ, ବୁଝଲେ ତ, ବହୁତ ବଢ଼ିଆ ହେଇଛେ। ତ ଚାଲନ୍, ମୁଇଁ ଆପଣମାନକେ ଭିତରଟା ଦେଖାଲି, ଏବେ ଟୋଟାଲ ବାହାରେ ଦେଖାବି। ବାକି ଆମର ପାଖାପାଖି ଦେଖିଲେ ବହୁତ ବଢ଼ିଆ ଲାଗୁଛେ ମନ୍ଦିର, ଦେଖବାର୍ ଲାଗିନି ବି ବହୁତ ବଢ଼ିଆ। ଦେଖୁନ୍, ସିଂହ ମାନେ ଅଛନ୍। ତ ଇଆଡ଼େ ଏ ଦେ, ଏଟା ଆକାଶ ପୃଥିବୀ ପରି ଖାଲି ବୋଲୁଛେ। କପିରାଇଟ୍ ପଳେଇ ଆଇସି ଏଟା। ତ ଫେର୍ ମୁଇଁ ଦେଖାମି, ଦେଖୁନ୍, ବୁଲେଇକିନା ଦେଖଉଛେଁ, ଦେଖୁନ୍। ଏଟା ବାହାର ଆଡ଼ର, ବୁଝିପାରିଲେ? ଦେଖୁନ୍, ବାହାରର ଏଟା ସିନ୍ ଦେଖୁନ୍। ବାହାରେ ଏତେ ବହୁତ ବଢ଼ିଆ ଚାଲିଛେ। ବାକି ଆଉ ଫେର୍ ଦେଖାମି, ଦେଖୁନ୍, ପୁରା ବୁଲେଇକିନା ଟୋଟାଲ ଏରିଆ ମୁଇଁ ଦେଖଉଛେଁ। ଏଟା କାଣା ଆମ୍ ପଡ଼ିଛେ କାଁ ଏଟା? ଇବା ଆମ୍ ଏ ବୋଲୁଥିଲି ଫ୍ରେଣ୍ଡ, ଆମ୍ ନାଇଁ ସେ ନଡ଼ିଆ ଏ। ମୁଇଁ ବୋଇଲେ ଆମ୍ କେନ୍ତା କିନା ହେଲା ବୋଲେ, ଦେଖ ତମର ଆମ୍ ଏତେ ନିଅ। ଦେଖ। ରୁହନ୍, ଏଟା ଗଛ୍ ମାନେ, ଫ୍ରେଣ୍ଡ, ଏଟା ଗଛ୍ ମାନେ ଇଏ କରାଅଛେ। ମୁଇଁ କହେମି ଆଗେ ପହଲା କାଣା କି ମୁଇଁ ମନ୍ଦିର ଦେଖଉଛେଁ, ରୁହନ୍। କାଟି କୁଟା ଦେଇଛନ୍ ତ, ମନ୍ଦିର ପହଲା ଦେଖଉଛେଁ, ଦେଖୁନ୍। ଦେଖିପାରୁଥ କେତେ ମସ୍ତ ଲାଗୁଛେ, ଦେଖୁନ୍। ଏଟା କଲର୍ ମାନେ ଚାଲିଛେ ତ ବଲନୁ। ଆଉ ପୁରା କମ୍ପ୍ଲିଟ୍ ହେଲା ବେଲେ ଆଉ ବହୁତ ଭଲ୍ ଲାଗ୍ବା। ତ ଏଇ ଗଛ୍ ମାନେ କାଁ ଯେ କଟା ହଉଛେ, ହେଟା ବି ମୁଇଁ ଆପଣମାନଙ୍କୁ କହେବି, ରୁହନ୍। ଆଗେ ମନ୍ଦିର ପୁରା ମୁଇଁ ଆପଣଙ୍କର ଟୋଟାଲ ଏରିଆ ଦେଖୁଛେଁ। ଦେଖୁଛନ୍ ତ, ପୁରା ମସ୍ତ ଲାଗୁଛେ ଏଟା। ଦେଖୁନ୍, ପୁରା ଦେଖାଲି। ତ ଫ୍ରେଣ୍ଡସ୍, ମନ୍ଦିର ଏଇଟା ଯେନ୍ ଗଛ୍, ମନ୍ଦିର ତ ହେବା ବଲନ, ଏଇଟା ଦେଖିପାରୁଥିବେ ଯେନ୍ ସଫା ଚାଲିଛେ, ଏଇଟା ପୁରା ଏରିଆ ଏଇଟା ସଫା କରୁଛନ୍। ସଫା କରୁଛନ୍ ମାନେ ଏଇ ମନ୍ଦିରଟା ପ୍ରତିଷ୍ଠା ହେବା ଜାନୁଆରୀ ମାସେ, ଜାନୁଆରୀ ମାସେ ପହରି ବି ହେବା ବୋଲଛନ୍। ତ ବାକି ଏଇଟା ମାନେ ସବୁ ସଫାସୁଫି ଚାଲିଛେ ଏରିଆ, ଦେଖିପାରୁଥିବେ କାଠ ଫାଠ ସବୁ ରେଡ଼ି ହେଇଗଲା ନା ପୁରା ଟୋଟାଲ ଯାକ ଏରିଆ। ତ ଜାନୁଆରୀ ମାସେ ହେବା, ବାକି ଡେଟ୍ ଡିକ୍ଲେୟାର ନାଇଁ ହେବାର୍ ତା। ତ ମୁଇଁ ଚେଷ୍ଟା କରମି, ମାନେ ଜାନୁଆରୀ ଯେତେବେଲେ ହେବା ପ୍ରତିଷ୍ଠା, ହେତେବେଲେ ବ୍ଲଗ୍ ଭିଡ଼ିଓ ପକାବାର୍ ଲାଗିନି। ଫିଲହାଲ ଆପଣମାନେ ଜାନବାର୍ ଲାଗିନି ମୁଇଁ ଏତ୍କି ଏକା ଟିକେ ଦେଖାଲି, କାଁ ଯେ ପୁରା ତ କମ୍ପ୍ଲିଟ୍ ନାଇଁ ହେବାର୍ ତା ବଲନୁ, ସବୁ କେଚଡ଼ା ଫେଚଡ଼ା ହେଇଯାଇଛେ ସବୁଆଡ଼େ। ତ ଚାଲନ୍ ଆଉ ଟିକେ ଦେଖୁଁ, ମୁଇଁ ଆପଣକେ ଦେଖୁଁ, ଇଆଡ଼େ ଦେଖୁଛେଁ, ଦେଖୁନ୍ ରହନ୍। ଦେଖୁନ୍, ଇଆଡ଼େ ବି ମସ୍ତ ଲାଗୁଛେ, ଦେଖୁନ୍। ଇଆଡ଼େ ମୁଇଁ ଆଉ ଗୁଟେ ଜିନିଷ୍ ଦେଖାବି, ଦେଖୁନ୍, ଇଆଡ଼େ ଦେଖୁନ୍, ମୂର୍ତ୍ତି ମାନେ ବି ମସ୍ତ ଏଟା ବନା ହେଇଛେ, ଦେଖିପାରୁଥିବେ। ବାକି ଏଇଟା ମାନେ କଲର୍ ନାଇଁ ହେବାର୍ ତା, କାଁ ଯେ କଲର୍ କମ୍ପ୍ଲିଟ୍ ନାଇଁ ହେବାର୍ ତା ବଲନୁ, ହେଇଯିବା। ଏଇଟା ଗୋଟେ ମୂର୍ତ୍ତି ଅଛେ, ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ଇ ସାଇଡ଼୍ରେ ଥିଲା, ମୁଇଁ ଆପଣମାନଙ୍କୁ ନାଇଁ ଦେଖିଥିଲି ବୋଧେ। ହଁ, ଇନ ବି ଏଇଟା ବନା, ଏଇଟା ଟୋଟାଲ କମ୍ପ୍ଲିଟ୍ ନାଇଁ ହେବାର୍ ତା। ଏଇଟା ଖାଲି ଜଷ୍ଟ ରଫ୍ ହିସାବରେ ଅଛେ, ଦେଖୁଛ ତ। ରଫ୍ ହିସାବରେ ବନା ହେଇଛେ, ବାକି କଲର୍ କଲେ ବହୁତ ଭଲ୍ ଦିଶବା। ବାକି ଇନ ଦେଖୁନ୍, ଏଇଟା ପାଦୁକା ବାହାରବା, ପାଦୁକା ବାହାରବା ଲାଗି ହାତୀ ବନା ହେଇଛେ, ଦେଖିପାରୁଥିବେ। ଏଇଟା ହାତୀ, ହାତୀ ଏଇଟା ଦେଖୁନ୍। ହାତୀ ବନା ହେଇଛେ ଇଟା। ଇନ ମୂର୍ତ୍ତି ମାନେ ରହେବା, ଭିତରେ ତ ବନା ହେଇଛେ ଖୋଲକା। ଇନ ଗାଡ଼ା ଅଛି, ଇନ ପାଦୁକା ହେଇକିନା ପଡ଼ବା, ଯେ ଛିନିକିନା ପିଇବାର ଅଛି ପିଇମେ ଆଉ। ତ ଦେଖିପାରୁଛ, ବାକି ହାତୀ ବଢ଼ିଆ ଲାଗୁଛେ, ଦେଖିପାରୁଛନ୍ତି, ହାତୀ ମସ୍ତ ଅଛେ। ହେ ତ ପଲେଇ ଆଇଲା ନା ଦେଖିନା, ବାପରେ, ଏତେ ଜଲଦି ଭାଗି ଆଇଲ କେଁ? ଇଟା ମାନେ ଖୋଲା ଅଛେ ବଲନୁ, ଯେନ୍ଟା ହେବା ଜାନୁଆରୀ ମାସରେ ଏକା ହେବା ଆଉ। ତ ଫ୍ରେଣ୍ଡସ୍, ମୁଇଁ ପୁରା ଟୋଟାଲ ଏରିଆ ଦେଖାଲି। ଆଉ ଇନ ଏକା ପହିଲା ଯେତେବେଲେ ପୁରୁଣା ମନ୍ଦିରଟା ଇନ ଏକା ଥିଲା, ଆଉ ଇ ଏରିଆରେ ଏକା ଭାରତ ହେଇଥିଲା, ଏନେ ଯଜ୍ଞ ଫଜ୍ଞ ହେଇଥିଲା। ତ ସେ ନୂଆ ବନବା ମନ୍ଦିର ନୂଆ ବନଲା କି ସେ ମାନେ ଭଗବାନକେ ଟିକେ ସିଫ୍ଟ କରାହେଇଛେ, ଇ ଜାଗାରେ ସିଫ୍ଟ ହେଇଛେ, ମୁଇଁ ଦେଖଉଛେ ତୁମକୁ। ଦେଖୁନ୍, ଇ ଜାଗାରେ ସିଫ୍ଟ କରାହେଇଛେ, ଷଣ୍ଢ ବାବାକେ ବି ସିଫ୍ଟ କରାହେଲା ଇନ, ପ୍ଲସ୍ ସେ ଭିତରେ ତାଲା ଲକ୍ କରାହେଇଛେ ବୋଲେ, କାଏଁ ଯେ ସୋମବାର ଦିନ ଏକା ଖୋଲସି। ତ ପୁରା ଏରିଆ ଦେଖୁନ୍, ପୁରା ମସ୍ତ ଲାଗ୍ବା, ବୁଝଲେ ତ। ଆଉ ବହୁତ ବଢ଼ିଆ ଜାଗା ଆରେ, ସୁଇଟେବୁଲ୍ ଜାଗା ନା, ବୁଝଲେ, ପୁରା ଆରାମ। ଇଆଡ଼େ ଦେଖବେ ବେଲେ ଇଆଡ଼େ ଫାର୍ମ ହାଉସ୍ ଗୁଟେ ଅଛେ, ଯେଟା ଆମ୍ ଫାମ୍ ଠୁ ଆରମ୍ଭ ନଡ଼ିଆ ଫଡ଼ିଆ ସବୁ ଯାକ ଅଛେ। ଏ ଏରିଆରେ ପୁରା ଦେଖବେ ଫାର୍ମ ହାଉସ୍, ଫାର୍ମ ହାଉସ୍ ପୁରା ଏରିଆ ଅଛେ। ତ ଏଇଟା କିଏ ବୋଡି ପତ୍ର ପୁରା କଲର୍ କରି ଦିଆ ହେଇଛେ, ଦେଖୁଛନ୍ତି, ବୋଡି ପତ୍ର ବି କଲର୍ ହେଇଯାଇଛେ। ତ ଫିଲହାଲ, ହଁ ଦେ, କେନ ଭାଗି ଯାଉଛ ରେ ବୁଆ? ଆରେ ଫେର୍ ଆବ, ଜଲଦି ଆସ। ତ ଏଇଟା ଏରିଆ ପୁରା ଦେଖନ୍, ତ ଏତେ ଦେଖାଲି ଫ୍ରେଣ୍ଡସ୍। ଆଉ କାଣା କି ବ୍ଲଗ୍ ତ ଟିକେ ନେଇ ଯାଇ ପାରବାର୍, କାଁ ଯେ ଟିକେ ପ୍ରୋବ୍ଲେମ୍ ଅଛେ ମୋକେ ବାହାରକେ ଯିବାର୍ ଲାଗିନି, ତ ନେଇ ଯାଇ ପାରବାର୍। ତ ଠିକ୍ ଅଛେ, ତ ଆପଣମାନକେ ମୁଇଁ ଦେଖାଲି, ଏଇଟା ଛୋଟିଆ ବ୍ଲଗ୍ଟେ ଥିଲା। ତ ଏଇ ବ୍ଲଗ୍ ଯଦି ଆପଣମାନକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ, ଆଉ ନାଇଁ ଭୁଲେ। ଓକେ ଫ୍ରେଣ୍ଡସ୍, ତ ଏଇ ବ୍ଲଗ୍ ଏଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହବା, ତବ ତକ୍ ବାଏ ବାଏ।